ନମସ୍କାର, ଜୟ ମା ଭଣ୍ଡାର ଘରେନ୍। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ। ଆଉ ଭିଡିଓ ଯଦି ଫାର୍ଷ୍ଟ ଦେଖୁଛନ୍ ବୋଲେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରନ୍ ଆଉ ମୋର୍ ଇନଷ୍ଟାଗ୍ରାମକେ ବି ଟିକେ ଫଲୋ କରିଦିଅନ୍। ରଞ୍ଜିତା କ୍ରିଏସନରେ ହିଁ ମୋର୍ ଅଛେ ଇନଷ୍ଟାଗ୍ରାମ ଆଇଡିଟା ବି। ଆଉ ମୁଇଁ ସେନ ବି ନିକେ ଡେଲି ଭିଡିଓ ଛାଡ଼ସି। ଆଉ ଇହାଦେ ଫେସବୁକରେ ନା ଭିଡିଓ ଛାଡ଼ବି ବୋଲଛେ, ବାକି ନିକେ ଇନଷ୍ଟାଗ୍ରାମର ଭିଡିଓକେ ହିଁ ମୁଇଁ ଦିଟା ଉଠେଇକିନା ହେନ ଛାଡ଼ି ଦେଇଛେ। ବାକି ମୁଇଁ ନିଜେ ଏନ୍ତି କହିକିନା ଛାଡ଼ବି ଭାବୁଛେ। ଆଉ ଯେହେତୁ ନାନୀ ଜଣକେ ନିକେ, ସେ ନିକେ ଗଲା ଏପ୍ରିଲ ମାସରୁ ଭିଡିଓ ଛାଡୁଥିଲେ କଣ୍ଟିନ୍ୟୁ ଫେସବୁକରେ। ତ ଇ ଏପ୍ରିଲ ମାସେ ନିକେ ତାଙ୍କର କେତେ ଡଲାର ହେଲା ଯେ ନାଇଁ ଜାଣେ, ବାକି 8000 ଟଙ୍କା ପେମେଣ୍ଟ ଆସଲା। ତ ତାଙ୍କରଟା ଦେଖିକରି ନିକେ ଛାଡ଼ବି ଛାଡ଼ବି ବୋଲଛେ, ହେନ୍ତା ଛାଡ଼ି ନାଇଁ ପାରବାର୍ ମୁଇଁ। ଆଉ ଇହାଦେ ନା ମୋର୍ ଭିଡିଓ ଏତେ ପ୍ରୋବ୍ଲେମ୍ ହଉଛେ, ମତେ ଯାଉନି କୁହନ। ଇଟା VN ଆପ୍‌ରେ ମୁଇଁ ଏଡିଟିଂ କରୁଛେଁ ବେଲେ ଭଲସେ ଇତିନେ ମୁଇଁ ଏଡିଟିଂ କରି ବି ନି ଜାନବାର୍। କାହ୍ନା କାଲି କହୁଥିଲେ ଯେ ବେଶୀ ଝାପ୍ସା ଦିଶୁଛି ମାନେ ଭିଡିଓଟା ବୋଲୁଥିଲେ, କେତେ କ୍ୱାଲିଟି ନେ ସୁଟିଂ କରୁଛୁ କାଣା ବୋଲିକରି। ମୁଇଁ ତ ସୁଟିଂ କରବାଟା 1080 କ୍ୱାଲିଟି ନେ ସୁଟିଂ କରୁଛେଁ। ବାକି ନିକେ ମୁଇଁ ଫିଲ୍ଟର ଲଗାବାରଟା ସେ ଗଲତ ହେଇଯାଉଛେ କି କାଣା ଯେ ମୁଇଁ ବି ଜାନି ନାଇଁ ପାରବାର୍। ଆଉ ପରଦିନ କାଣା ହେଲା କି ମୁଇଁ ରିଚାର୍ଜ କଲି, ରିଚାର୍ଜ ସରିଗଲା, ରାତିରେ ସେ ରିଚାର୍ଜ ସରଲା, ତ ସକାଲେ ମୁଇଁ ରିଚାର୍ଜ କଲି, ରିଚାର୍ଜ କଲି ବେଲା ଆଡ଼କେ ଭଲିଆ। ରିଚାର୍ଜ କଲି 2 GBର, ତ 2 GB data ଆସଲା। ଫିର୍ ହେ ଡାଟା ସରିଗଲା 2 GB। ପଛେ ନିକେ ରୁଚିକେ 19 ଟଙ୍କା 2 GB data recharge କରି ମଗାଲି, ହେଟା ସରିଗଲା। ଫିର୍ କାହ୍ନାକେ କରି ମଗାଲି, ପୁରା ଟୋଟାଲ 6 GB data ସରିଗଲା ସିନା ମୋର୍ ଭିଡିଓଟା ନାଇକେ ଅପଲୋଡ ହେଇ ନାଇଁ ପାରଲା। ଯେ ଲାଷ୍ଟକେ ନିକେ ଯେତେବେଲେ ଅପଲୋଡ ହେଲା, ୟୁଟ୍ୟୁବ ନିଜେ ଡିଲିଟ୍ କରିଦେଲା, ଯେହେତୁ ହେନ ନିକେ ମୋର୍ ଇ ଆମର୍ ଆନାୟା ମାନଙ୍କର୍ ଲାଗି କିଛି ଗୁଟେ ପ୍ରୋବ୍ଲେମ୍ କ୍ରିଏଟ୍ ହେଇଗଲା, ସେଥିର୍ ଲାଗି। ଆଉ ୟୁଟ୍ୟୁବ ନା ଛୁଆମାନଙ୍କର୍ ବେଶୀ ଦେଖାଲେ କି କାଣା ହେସି କି କାଣା, ଏମାନେ କହିଦେଲେ ଇଆଡ଼୍ ସିଆଡ଼୍ କି ନଙ୍ଗୁ ହେଇଥିଲେ କି ହେନ୍ତା କାଣା କାଣା ଗୋଟେ ଥିଲେ ନିକେ ୟୁଟ୍ୟୁବ ଭିଡିଓଟାକେ ଡିଲିଟ୍ କରିଦେସି। ଥରେ ନା ଆନାୟା ମା କାହ୍ନା ଏକ୍ସରସାଇଜ କରୁଥିଲେ ବେଲେ ସେ ଡମ୍ବଲ ମନକେ ନିକେ ଢୁଲେଇ ଢୁଲେଇ ଖେଲୁଥିଲା। ଆଉ ମୁଇଁ ସୁଟ୍ କରିକିନା ଛାଡ଼ି ଦେଇଥିଲି ବେଲେ ନିକେ ସେଟା ବି ଡିଲିଟ୍ ହେଇଗଲା ମୋର୍ ବ୍ଲଗ୍‌ଟା। ଆଉ ଏଇଟା ସେକେଣ୍ଡ ଟାଇମ୍ ହେନ୍ତା ହେଲା। ଆଉ ଏଇଟା ମୁଇଁ ଗୁଧା ଗୁଧି କଲି। ତାପରେ ଏଇଟା ରାନ୍ଧୁଛେ। ଆନା ଜେଜେମା ନିକେ ଏଇଟା ରାନ୍ଧି ନେଇଥିଲେ ନା ସେମି ସୋଲା ଆଉ ଚେଁଚ୍ ଶାଗ୍ ରାନ୍ଧିଥିଲେ। ଆଉ ଏଇଟା ମୁଇଁ ଆଲୁ ମଟର ଚନା ତରକାରୀ କରୁଛେ। ଆଉ ଇ ଚନା ନା ଏତେ ମାନେ ଇତାର ଗୁଟେ ଖରାପ ଗୁଣ ନା, ଚନାକେ ଫୁଲେଇକିନା ଡାଇରେକ୍ଟ ରାନ୍ଧଲ ବେଲେ ବରଂ ଖାଇ ପାରବ, ହେଲେ ମଟର ଚନାକେ ଫୁଲାଟାକେ ରାନ୍ଧଲେ ଖାଇ ନି ହୁଏ। ମାନେ ଆମ ଘରେ ତ କେହି ନି ଖାଉଁ, ଡାଇରେକ୍ଟ ହେନ୍ତା ରାନ୍ଧଲେ ମାନେ ଭଲ୍ ଏକା ନି ଲାଗେ। ତ ସେଥିର୍ ଲାଗି ଆମେ ସିଝେଇ ନେସୁଁ ତା ଫାର୍ଷ୍ଟ, ତାପରେ ତରକାରୀ କରସୁଁ। ତ ଇଟା ଆଲୁ ପକାବୁ ବୋଲିକରି କହେଲା ନା ଜେଜେମା ବେଲେ ନିକେ ମୁଇଁ ଆଲୁ ଆଉ ମଟର ଚନାକେ ନକିରି ସିଝେଇ ନେଇଥିଲି। ଆଉ ଟିକେ ଟିକେ ପେନ୍ ଅଛି, ତ ଅମ୍ମା ବନ୍ଦ କରିଦେଇଥିଲା, ତ ଆଉ ଟିକେ ସିଝେଇ ନେବି ଭାବଲି ମୁଇଁ, ନାଇଁ ତ ମାନେ ଭଲ୍ ହେଇଥିଲା ନା, ସିଝିଥିଲା ନା, ଆଉ ଟିକେ ସିଝିଲେ ଭଲ୍ ହେବା ବୋଲିକରି। ଆଉ ଏଟା ମୁଇଁ ପିଆଜକେ ଭାଜି ନେଇଥିଲି ନା ପୁରା ଲାଲ୍ କରି, ଆଉ ମସଲା ଟମାଟୋ ସବୁ ପକେଇ ନେବି। ତାପରେ ଯାଇକିନା ସବୁ କଷି ହେଇଗଲେ ମୁଇଁ ସିଝା ଆଲୁ ମଟର ଚନାକେ ପକେଇ ନେବି। ଆଉ ମୁଇଁ ଇହାଦେ ନିକେ ଇ ଟମାଟୋକେ କେତେ ଦିନ ହେଲା ଯେ ପନକିରେ ନି କାଟବାର୍, ଆଉ କଦୁକସ୍‌ନେ ନିକେ ପୁରା ଗ୍ରେଟ୍ କରି ନଉଛେ ବେଲେ ପୁରା ମେଲ୍ଟ ହେଇଯାଉଛେ। ଚଣା ବି ଦେଖ ଭଲସେ ସିଝି ଯାଇଛେ, ଆଉ ମସଲାରୁ ତେଲ୍ ବି ବାହାରି ଗଲା ନା, ଆଉ ପିଆଜ ଟମାଟୋ ସବୁ ମେଲ୍ଟ ହେଇଯାଇଥିଲା ନା। ଟମାଟୋ ତ ଆଗରୁ ବି ମେଲ୍ଟ ହେଲା ବେଲେ ହେଇଥିଲା ନା, ଯେହେତୁ ମୁଇଁ କଦୁକସ୍‌ନେ ଗ୍ରେଟ୍ କରିଥିଲି ସେଥିର୍ ଲାଗି। ଆଉ ଏଥି ପେନ୍ ପୁନା ଆର୍ ନେଇ ଦେନା, ଇଟା ଟିକେ ଖତ୍ ଖାତ୍ କଲେ ନିକେ ମୁଇଁ ବନ୍ଦ କରିନେବି, ଆଉ ନୁନ୍ ପକେଇ ନେବି। ଆରୁ ଦେଖ, ବହୁତ ସୁନ୍ଦର ଦେଖାଯାଉଛେ। ଆଉ ମଟର ଚନା ତରକାରୀ ନା କାହ୍ନାକେ ବହୁତ ଭଲ୍ ଲାଗ୍ସି, ମତେ ତ ନାକ୍ ଚଣା ବି ଭଲ୍ ଲାଗ୍ସି। ବାକି ନିକେ ମୋର୍ ଗୋଟେ ଖରାପ ଅଭ୍ୟାସ, ମସଲା ମସଲି ଟିକେ ଭଲସେ ରାଗିଥିଲେ ଯାଇକରି ମତେ ଭଲ୍ ଲାଗ୍ସି, ମସଲା ତେଲ୍ ଟିକେ। ଆଉ ଏଇଟା ଆମେ ଖା ଖୁଇ କଲୁଁ, ଖୁଇକିନା ମାଜାମୁଜି କରିକିନା ନିକେ ଶୁଇ ପଡ଼ିଥିଲି ମୁଇଁ। ଯେନ୍ତା ଉଠଲି ବେଲେ ନିକେ ମୁଇଁ ବାଲ୍‌କେ ଖୁପା ଖୁପି ଗୁଟେ ବାନ୍ଧିକିନା ନିକେ ଆମ୍ମାକେ କହିଲି, "ଚାଲ୍ ଗୋ ମା, ପିଠା ଦୁଇଟା କରୁଁ ଆର୍ ଖାଏମୁ" ବୋଲିକେ। ତ ଆମ୍ମା ଇଟା ପିଠା କରବା ଟାଇମ୍‌କେ 3:30 ହେଲା ନା ବୋଲିକରି କହୁଥିଲା, "ନାଇଁ ଗୋ, କାଁ ହେଲା ଯେ, ମତେ ଇଚ୍ଛା ହଉଛେ, କରୁ କରୁ" ବୋଇଲି। ଆଉ ଏକ୍ଚୁଆଲି ଆମ୍ମା ଯିବାକେ ନିକେ ମୁଇଁ ନଡ଼ିଆ ଉଠ କୁରିକିନା ପିଠା କରମୁ ବୋଲିଥିନି। ତ ଆମ୍ମା ନା ମନା କଲେ, ପରଦିନକେ ଯିମୁ, କାଲ୍‌କେ ଯିମୁ ବୋଲିକରି। ତ ସେ ନଡ଼ିଆ କୁରା ଫ୍ରିଜ୍ ନେ ରହିଯାଇଛେ, ତ ସେଥିର୍ ଲାଗି ନିକେ ମୁଇଁ ପାଣିକେ ଡବକାଲି ଆଉ ସେନ ଚିନି ଆମର୍ ନଡ଼ିଆ କୁରାକେ ପକେଇଦେଲି ଆଉ ନିକେ ଚାଉଲ୍ ଗୁଣ୍ଡ ଦେଇକିନା ଘାଟି ଦେଇଥିଲି। ଆଉ ଏଇ ଯେନ୍ ଆମେ ଘାଟିଥିଲୁ, ସେଟାକେ ନିକେ ଏଇଟା ମୁଇଁ ପତଲା ପତଲା କରି ନିକେ ସୁଆଁଲି ପିଠା କରୁଛୁଁ। ଆଉ ଇ ସୁଆଁଲି ପିଠା ନିକେ ଦେଖବାକେ ଯେନ୍ତା ସୁନ୍ଦର, ଖାଇବା ଲାଗି ବି ପୁରା ବହୁତ ଟେଷ୍ଟ ଲାଗ୍ସି। ବାକି ଏତ୍କି ଗୁଟେ କମି ହେଇଯାଇଥିଲା ଇନ ନା ଯେ ଚିନି ବହୁତ କମ୍ ପଡ଼ିଥିଲା, ମାନେ କମ୍ ବେଲେ ନିକେ ଆମର୍ ଯେନ୍ ମେରିଗୋଲ୍ଡ, ଭିଟା ମେରିଗୋଲ୍ଡ ବିସ୍କୁଟ, ହେତ୍କି ମିଠା ଲାଗୁଥିଲା, ପାର୍ଲେଜି ଟାଇପ୍‌ର ନି ଲାଗୁଥି। ବାକି ନିକେ ମତେ ତ ବଢ଼ିଆ ଲାଗୁଥିଲା, ବହୁତ ମିଠା ବି ନି ଲାଗୁଥି ଯେ। ଆର୍ ଇଟା ଖାଇଲୁ ସିନା ଶ୍ରଦ୍ଧା ହେଇକିନା କରିକିନା, ଯେତେବେଲେ ଖାଇଲୁ, ଖାଇକିନା ନିକେ ଖାଉ ଖାଉ, ମାନେ ଇଟା କରି ସାରୁ ସାରୁ ନିକେ 4:30 ପାଖ୍ ପାଖ୍ ହେଇଗଲା। ତ ଆମେ ଇ ଚୁଇଲ୍ ନାଇଁ ଅନ୍ ଆନ୍ ଦେଇ ଦେଇଥିନୁ ଭାତ୍ ରାନ୍ଧବା ଲାଗି। ତାର୍ ପଛେ ଯେତେବେଲେ ଖାଇଲି, ମୁଇଁ ତ ପୁରା ଲୋଭେ ନିକେ ଚାରିଟା ପିଠା ଖାଇ ଦେଇଛେ ଦେଖ ସନ୍ଧ୍ୟା ବେଲେ ବି। ଆଉ ପିଠା ନିକେ ପୁରା ପୁରୀ ଭଳିଆ ବହୁତ ବଢ଼ିଆ ଫୁଲିଥିଲା ଆଉ ମସ୍ତ ଦେଖା ଯାଉଥିଲା। ଦେଖ, ଦେଖି ପାରୁଥିବେ। ଏଇଟା ବଡ଼ ଭାଗ ଛନା ହେଲା, ନଅଟା ଖଣ୍ଡେ ପିଠା ଥିଲା। ଆଉ ଏଇଟା ନିକେ ମାନେ ଟୋଟାଲ 30-40ଟା ଭଳିଆ ପିଠା ହେଇଥିଲା ବେଲେ ନିକେ ଆନା ଜିଜି ବାପା ଲାଗି ମୁଇଁ ଦେଇଦେଲି ନା ଛଅଟା, ଆଉ ତା ଚାଚାକେ ବି ନେଇଦେଲା ନା ମା ତିନିଟା। ଆଉ ନିକେ କେନ୍ଟା କି ଆମେ ସମସ୍ତଙ୍କେ ବେଲେ ବାବୁ ଘର୍, ସାନ ନାନା ଘର୍, ଏମାନେ ମାନେ ସବୁ ଲୋକ୍ ଖାଏମୁ ନା, ସେଥିର୍ ଲାଗି ନିକେ ଏତ୍କି ଗୁଡ଼ା ବନେଇଥିଲି ସନ୍ଧ୍ୟା ବେଲା ବି। ତ ରାତି ଯେତେବେଲେ ହେଲା, ବାପରେ, ଏସିଡ୍ ହେଇଗଲା ମୋର୍ ଛାତି ତ ପୁରା ମୋର୍ ଟଣ୍ଟି ଲଗୁନ୍ ଜଲି ପୋଡ଼ିଗଲା। ଆମ୍ମାକେ ବି ହେନ୍ତା ହେଲା, ସେ ବି ମେଡିସିନ୍ ଖାଇଲା ଯାଇକରି ଭଲ୍ ଲାଗଲା। ଆଉ ଏଇଟା ଆର ଦିନ ସକାଲର୍ ଭିଡିଓ, ଯେନ୍ଟା କି ମୁଇଁ କାଲି କଣ୍ଟିନ୍ୟୁ କରି ନି ପାରିଥିର୍। ଆଉ ଏଇଟା ମୁଇଁ ଉଠଲି, ଉଠଲି କି ଘର୍ ବଣ୍ଡାଲି, ଆର ସାଇଡ୍‌ର ରାସ୍ତା ସାଇଡ୍‌ର ଦୁଆର ବଣ୍ଡାଲି, ତାପରେ ମୁଇଁ ଇଆଡ଼େ ବଣ୍ଡେଇ ନଉଛେ। ଯେବେ ନା ଆମର୍ ଘର୍ କମ୍ପ୍ଲିଟ୍ ହେବା, ଏଇଟା ବହୁତ ସୁନ୍ଦର ଦେଖାଯିବା। ଇ ବର୍ଷ ତ ହେଇଯିବାର କଥା ନା, ଜେଜେ ବାପା ତା ଜେଜେମା କହୁଥିଲେ ଇ ବର୍ଷ ହେବା, ଏଇଟା ମାନେ କମ୍ପ୍ଲିଟ୍ କରମୁ ବୋଲିକରି। ତାଙ୍କର ଆକ୍ଚୁଆଲି କାଣା କି ପଇସା ଗୁଟେ ହେବାର ଅଛେ, ସେ ପଇସାଟା ନିକେ ହେଇ ନି ପାରୁଛେ। ଭୁବନେଶ୍ୱର ଦୁଇ ଚାର୍ ଥର ଖଣ୍ଡେ ଗଲେ ନା, ଫିର୍ ବି ନି ହେବାର। ଯେନ୍ ଦିନ ମାନେ ଯେବେ ପଇସା ହେବା ନା, ତ ହେ ମାସେ ହିଁ କାମଟା ଆମର୍ ଷ୍ଟାର୍ଟ ହେଇଯିବା, ଘର୍ କାମ୍। ଆଉ ଇନର୍ ଯେତେ ବେଲ୍ ଧୁଇଲ୍ ନିକେ ସବୁ ଘରକେ ପଲଉଛେ। ଆଉ ଆମେ ନିକେ ଯେନ୍ ୱାସରୁମ୍ ଗଲା ବେଲେ ବି ନିକେ ବାଥରୁମ୍‌କେ ବି ନିକେ ଲାଟ୍ରିନ୍‌କେ ବି ଇନର୍ ବେଲ୍ ମାନେ ସବୁ ପଲଉଛେ ଚପଲରେ। ଆଉ ଆମେ ଘରକେ ଗଲେ ବି ଘରକେ ହିଁ ପଲଉଛେ। ତ ଘରକେ ଚାର୍ ପାଞ୍ଚ ଥର ଝାଡୁ କରବ ଦିନକେ ବେଲେ ଯାଇକିନା ସଫା ରହୁଛେ। ଆଉ ଏଇଟା ମୁଇଁ ସବୁ ବଣ୍ଡା ଚତ୍ରା କରିନେବି, ତାର୍ ପରେ ଗାଧେଇ ଯିବି। ମୁଇଁ ଗାଧେଇ ବୁଡ଼ି କରି ଆସଲି ବେଲେ ଆମର୍ ଚାଉଲ୍ ସରି ଯାଇଥିଲା। ତ ଆମେ କାଲି ରାତିରେ ଅଣା ହେଇଥିଲା, ସରି, କାଲି ସେ ବଲସି, ଆର ସପ୍ତାହରେ ଅଣା ହେଇଥିଲା ଇ ଚାଉଲ୍। 10 ପକେଟ୍ ଆନା ଜେଜେ ବାପା ଆଣିଥିଲେ ଅଟୋ ଗୋଟେ ଭଡ଼ା କରିକିନା। ଗୋଟେ ପକେଟ୍‌କେ ଇଟା 850 ଟଙ୍କା ପଡ଼ଲା ଇ ଚଉଲ୍। ତ 10 ପକେଟ୍ ଆଣିଥିଲେ ଇଟା 8500। ତ ଏଇଟା ନିକେ ମୁଇଁ ଗୋଟେ ପକେଟ୍ ଚଉଲ୍ ଫାଡ଼ି ନେବି। ଆମେ ନିକେ ଇ ଚଉଲ୍‌କେ ଏକା ସାଙ୍ଗେ ନେଇ ଫାଡୁଁ, ଯେବେ ଆଣଲେ ବି। ଗଲା ଥର ବି ନଅ ପକେଟ୍ ଆଣିଥିଲୁ, ତ ଗୋଟେ ଗୋଟେ ପକେଟ୍ ଫାଡ଼ି କରି ନିକେ ଦେଖ, ଏଇଟା ନିକେ ଟିକେ ବୋଲେ କିଣା ଚାଉଲ୍ କିନି ବେଶୀ ଟିକେ ରେଟ୍ ଭଳିଆ ପଡ଼ସି ବି। ତ ନିକେ ଲୋଭ୍ ଲାଗ୍ସି ଯଦି ଫିକି ଫୁକା ହେଇଗଲେ, ହେନ୍ତା ବି ଭାତ୍ ତ ନିକେ ଫିକା ଅଡ଼ା ହେସି, ବାକି କାଁ କରବ, ଆମେ ଯେବେ ମାନେ ଗୋଟେ ଗୋଟେ ଫାଡ଼ି ଫାଡ଼ିକିନା ଏକା ରନ୍ଧା ରୁନ୍ଧି କରସୁଁ। ଆରୁ ଏଇଟା କେ ଜାନି କେତେ ଦିନ ଯିବା ଯେ, ଇଥର କାର୍ତ୍ତିକ ମାସକେ କେତେ ଧାନ୍ ହେବା କେନ୍ଟା ଯେ। ଗଲା ବର୍ଷ ଆମର୍ ଧାନ୍ ନେଇ ହେର୍ ନା, ତ ନିକେ ଗଲା ବର୍ଷ ବି ନେଇକେ ଆମେ ନଅ ପକେଟ୍ ଚାଉଲ୍ କିଣଲୁ, ଆର୍ ଇନର୍ ହେନର୍ ହେଇକରି ହେଇଗଲା।